ଆ, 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 ଭିଜି ଯିବୁ, ଭିଜି ଯିବୁ। ଚାଲ, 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 ଚାଲ। ଚାଲ। ତ ଫ୍ରେଣ୍ଡସ୍, ଜୁହାର, ଗୁଡ୍ ମର୍ଣ୍ଣିଂ। ଆଉ କେନ୍ତା ଅଛ ସମସ୍ତେ? ଆଶା କରୁଛେଁ ମା ସମଲେଇଙ୍କ କୃପାରୁ ସମସ୍ତେ ଭଲସେ ଥିବେ ଆଉ ଆମେ ବି ଭଲସେ ଅଛୁଁ। ଏଟା ଦେଖ, ସକାଲର ଟାଇମ୍ ହଉଥିଲା, ସକାଲର ଟାଇମରେ ମୁଇଁ ଏଟା ଟିକେ ସେଲ୍ଫି ଭିଡିଓଟେ ହେଇନଥିଲି ଆମର କ୍ୱାର୍ଟର ଭିତରେ ଏଟା। ତ ଦେଖୁନ୍, ସକାଲର ନାସ୍ତା କାଣା ହେଇଥିଲା ଆଜିର ବ୍ଲଗରେ। ତ ସିମେଇ ମୁଇଁ ବନେଇଥିଲି, ସିମେଇରେ କାଜୁ କିସମିସ ଆଉ ଏଇଟା ଘି ଟିକେ ଦେଇକରି ଏଇଟା ଭାଜି ନଉଛେଁ। ଏଇଟା ଭଜା ନା ପଡେ, ଅଲରେଡି ଭଜା ହେଇଥିସି ପ୍ୟାକେଜିଂରେ, ବାକି ମୁଇଁ ଟିକେ ଭାଜି ନେଇଥିଲି। ଆଉ ଅମୁଲ ପ୍ୟାକେଟ ଆଉ କାଣା କି ଚିନି ଦେଇନେଲି ଆଉ ପାଏନ୍ ଦେଇଦେଲି, ସିଝି ଯିବା, ଜଲଦି ହେଇଯାସି। ଏଇଟା ବହୁତ ଜଲଦି ହେଇଯାସି, 5 ମିନିଟ 10 ମିନିଟ ହେଇଯାସି। ତ ଦେଖୁନ୍, ଆମର ସିମେଇ ରେଡି। ତାପରେ ଆମେ ଇହାଚିନି ବାଢି କରି ଖାଇନେମୁ। ଆଉ ତାପରେ ଲଞ୍ଚର ରେଡି କର୍ମା। ଆଉ ତାପରେ ହାନି ବର୍ଷା ହଉଛେ ବି ଆମର ଆଡେ। ଦେଖୁନ୍, ବର୍ଷା ପୁରା କାହା କାହାର ଆଡେ ହଉଛେ, କମେଣ୍ଟରେ ବତାବେ। ଆମର ଆଡେ ତ ଧୁମ୍ ବର୍ଷା ହେଲା, ବହୁତ ଦିନୁ ବାଦଲ ବାଦଲ କରୁଥିଲା, ଆଉ ଆଜି ପୁରା ଫାଇନାଲି ବର୍ଷାଟି ହେଲା ଯେ କିନି ସବୁଆଡେ ଭଲ ଶାନ୍ତି ହେଇଗଲା। ଗଛ ଖୁଟ ସବୁ, ପଶୁ ପକ୍ଷୀ ମନୁଷ ବି ସବୁ ଶାନ୍ତି ହେଇଗଲେ। ତ ଦେଖୁନ୍, ବର୍ଷାରେ ଆମର ବର୍ଷା ପାଗେ ଦେଖୁନ୍, ଛୁଆମାନେ କେନ୍ତା ମଜା ମଜଲିସ୍ କରୁଛନ୍ ଯେ ଇଟା ବର୍ଷାର ମଜା ନଉଛନ୍ ଛୁଆମାନେ, ପଡାର ଛୁଆମାନେ କିନି ଇଟା ଦୌଡୁଛନ୍ ପୁରା। ଇଟା ଗୁଟା ମୁଗ୍ ଭାଜୁଛେଁ, ଗରମ କରୁଛେଁ। ଇଟା ଜହ ବେଶୀ ଭାଜି ହେଇଗଲେ କିନି ଦାଲ୍ ନାଇଁ ସିଝେ, ବହୁତ ଲେଟ୍ ଲାଗ୍ସି। ତ ମୁଇଁ ଟିକେ ଟିକେ ଗରମ କରି କରି ଭାଜି ନଉଛେଁ। ଦେଖୁନ୍, ଇହାନେ ଗୁଟେ ମୁଇଁ ହେ ଚାବି ଦେଖୁଛେଁ, ଗରମ ହେଲା କି ନାଇଁ ହେଲା ବୋଲିକରି। ତାପରେ ଭାଜି କରି ସିଲ୍ ଗୁଡ଼ାଥି ଦଲି ନେମି ଆଉ ମାଖନ୍, ବାଇଗନ୍ ଆରୁ ପାତଲ୍ ଘଣ୍ଟା ଦେଇକରି କିନି ସିଝେଇ ନେମି। ଗୁଟା ମୁଗ୍ ଭାଜି ହେଇଗଲା। ତାପରେ ଏଇଟା ପାଏନ୍, ମୋର୍ ପୁଅ କ୍ଲାସ୍ 1ରେ ପଢ୍ସି। ଦେଖୁନ୍, ରାଇମ୍ସଟେ ଶୁନୁନ୍ ତାର୍। Down come the raindrop, plus, plus, plus. Let's run home now, dust, dust, dust. Pitter patter, pitter patter, drip, drip, drop. I am under my umbrella till the raindrops stop. Very good. ଆଉ ଇଟା ମୁଇଁ ଡ୍ରେସିଂ ଟେବୁଲରେ ଇଧର ଉଧର ପଡିଥିଲା, ନନି ଛୁଆ ସବୁ କିନି ଇଆଡେ ସିଆଡେ କରିନେଇଥିସି ତ, ବୋଇଲେ ମୁଇଁ ଇଟା ଇହାନି ରେଡି କରୁଛେ ସବୁକେ ସଜେଇ ସଜେଇ କରି। ଆଉ ଇଟା କାଚଲା କପଡ଼ା ନାଇଁ ଚଉତି ଥେଁ, ସୋଫାରେ ପକେଇ ନେଇଥିଲି, ବୋଇଲେ ଇହାଦେ ଟିକେ ଫ୍ରି ହେଲି ବୋଇଲେ ମାନେ କପଡ଼ା ମାନେ ସବୁ ଚଉତି ଚୁତା କରି ରଖିନେମି। ଆଉ ଇଟା ଯାହା ଯାହାଟା ତାର୍ ତାର୍ ସେପାରେଟ ସେପାରେଟ କରି କରି ଚଉତି ନେସି। ଆଉ କପଡ଼ା ଚଉତିବାରଟା ମତେ ବଡ଼ା କଧରା ଲାଗ୍ସି, ବାକି କିନି ଚଉତିବାର ଜରୁରୀ ଏ, ନାହେଲେ ଘର ଅସ୍କଟ ଦିଶସି। ଆଉ ଏଇଟା ଦେଖୁନ୍, ଚଉତୁଛେଁ ମୁଇଁ ଇହାଚିନି। ତାପରେ ଆମର ବାବୁର ଡାନ୍ସ ଗୁଟେ ଦେଖୁନ୍, କେନ୍ତା ନାଚସି। ଆମର ବାବୁ ନା ବହୁତ ମଜା କରୁ ଏ, ଦେଖୁନ୍, ଇହାନି ତାର୍ ମଲମଲ ହଉଛେ। ଦାଲ୍ ସିଝି ସାରଲା ପରେ ଇହାଚିନି ମୁଇଁ ଦାଲ୍ ପରଝନା ଦେଇଦେମି। ଶୁଖା ମିର୍ଚା, ଲେସୁନ୍, ଜିରା, ସୁରସୁ ଆଉ ଧନିଆ ପତର୍ ଦେଇନେଲି। ଗୁଟା ମୁଗ୍ ଏ, ଏଇଟା ବହୁତ ସ୍ୱାଦ ଲାଗ୍ସି, କିଛି ଜିନିଷ୍ ମିଶା ନାଇଁ ପଡେ। ଏଟା ଦେଖୁନ୍, ଦାଲ୍ ମୋର୍ ରେଡି ହେଇଗଲା। ତାପରେ ଇହାଚିନି କଲରା ଭାଜମା, କଲରା ଆଉ ତାପରେ ମୁନଗା ଶାଗ୍ ଭାଜି ସାରଲିନ। ମୁନଗା ଶାଗର ସୁଟିଂ ନାଇଁ କରିନ। ହେଲେ ଇହାଚିନି କିନି ଏଇଟା ଦାଲ୍ ରେଡି ହେଲା ପରେ ମୁଇଁ କଲରା ଭାଜମି। କଲରା ଆଗରୁ କିନି କାଟି କୁଟା କରି ରଖି ଦେଇଥିଲି ଧୁଇ ଧୁଆ କରି। ଆଉ କଢ଼େଇରେ ଦେଖୁନ୍, ତେଲ୍ ଦେଇଦେଲି, ସୁରସୋ ଦେଇଦେଲି ଆଉ ଇହାଚିନି ପିଆଜ ଦେଇଦେଲି। ପିଆଜ ଉପରେ ତାପରେ କାଣା ଦେମି ଗା, କଞ୍ଚା ମିର୍ଚା ଦେମି ଆଉ ତାପରେ କରଲାକେ ଢାଲି ନେମି, ଧୁଇ ଧୁଆ କରି ରଖି ଦେଇଥିଲି ଆଗରୁ। ତ ତାପରେ ଦେଖୁନ୍, ଇହାନି ଘଣ୍ଟା ଘୁଣ୍ଟି ଟିକେ କରି କରି ନୁନ୍ ନୁନା ଟିକେ ଦେଇଦେମା। ଆଉ ନୁନ୍ ନୁନା ଦେଇନେଲେ ଆଉ ଢାଙ୍କି ନେଲେ କିନି ଜଲ୍ଦି ସିଝି ଯାସି, ଜଲ୍ଦି ସିଝି ଯାସି। ଆଉ ପୁରା ଲୋ କରି କୁରା କରି ଦେଇଦେଲେ ସିଝସି। ସିଝି ସାରଲା ପରେ କିନି ମୁଇଁ ବାବୁ ଭୁକେ ହେଲା ବେଲେ ଭାତ୍ ତାକେ ଦେଇ ନଉଛେଁ, ସେ ଖାଉଥିବା। ଆମେ ତ ସବୁ ରେଡି ହେଇ ସାରଲେ ତୁନ୍ ତୁନା ଖାଏସୁଁ। ତ ଦେଖୁନ୍, ବାବୁ ତ ଜଲ୍ଦି ଖାଏବାର୍ ଲୋକ୍ ଏ ବେଲେ ସେ ଜଲ୍ଦି ହରବରି ବସଲା ବେଲେ ତ ଆଉ ବି ନାଇଁ ହେଇଥାଇ ବେଲେ ତାକେ ଦାଲ୍ ଟି ଖାଲି ଦେଇନେଲି, ଖାଉଛେ ସେ। ଦେଖୁନ୍, କଲରାକେ ମଝି ମଝି ଥି କିନି ଇଟା ମୁଇଁ ଘାଣ୍ଟା ଘୁଟି କରି ଦଉଛେଁ ଟିକେ। ଆମର୍ ବାବୁ ଇହାଚିନି ଖାଇ ବସିଛେ, ସେ ଖାଲି ଦାଲ୍ ଆର୍ ଭାତ୍ କେ ଖାଉଛେ ବି ପୁରା। ଆଉ ଶାଗ୍ ବି ଖାଏସି, କଲରା ବି ଖାଏସି। ତ ଆମେ ବି ଇଟା ଖାଇ ସାରଲୁ, ଆମର୍ ଖାଇ ବସଲୁ, ଆମର୍ ରନ୍ଧା ବଢ଼ା ସବୁ। ଆମେ ଦୁଇ ଲୋକ ଇଟା ବି ଖାଇ ବସଲୁ। ତ ଆଜିର ଭିଡିଓ ଏତ୍କି ଥି ରଖମା। ଆଶା କରୁଛେଁ ଭିଡିଓ ଭଲ୍ ଲାଗଲେ ସବସ୍କ୍ରାଇବ ଟେ କରବାଟା ନାଇଁ ଭୁଲବେ। Thank you.